ମର୍ଣ୍ଣିଂ। ସକାଳୁ ଦେଖ, ଆମର କେତେ ମ୍ୟାଙ୍ଗୋ ଫଲିଛେ ଦେଖ। ଆମେ ଆଇଛୁଁ ଉପରକେ, ଉପରେ ଆମେ କାମ କରବେ। କାଣା ଖାଇଲୁ ଗା ପୂଜା ଲା? ମ୍ୟାଗି, ମୋର୍ ଟିଞ୍ଚୁଡ଼ କାଣା ଖାଇଲା? ତ ସୁରସୁ ପିଟା ସରିଗଲାନ। କୋଉଠି ଅଛି? ଆମର ଉପରେ ଏନ୍ତା ଦିଶୁଛେ। ଜୟ ଭୋଲେନାଥ। ହର ହର ମହାଦେବ। ଏ, କିଲୋଉଛୁ କାଣା? ଏଇଟା ଆମର ଘରେ ଏଇଟା କାମ କରିବେ ଦେଖ, ମିସ୍ତ୍ରୀ ମାନେ ବାହାରିଲେ, ବେଲ୍, ସିମେଣ୍ଟ, କନ୍ନି ଧରିକରି। କାଣା କି ଆମର ଟଏଲେଟ୍ ପଛେ ବନେଇଛୁଁ ବେଲେ ଜଏଣ୍ଟ କାଥି ଟିକେ ସ୍କ୍ରାଚ୍ ନି ହେଇଯାଏସି କେଁ, ବେଲେ ଫାଙ୍କା ହେଇଯାଏସି ତ ସେନେ ଦେବି। ଆମର ନଡ଼ିଆ ଗଛ ଗୁଟେ ଦେଖ କେଡ଼େ ହେଇଗଲାନ। ମୁନଗା ମାନେ ଦେଖ ସବୁ ବୁଢ଼ା ହେଇଗଲାନ। ଉପରକେ ନି ଆସବେ ନି ଦେଲା ଆମରଟା ନି ସେ। ଏ ଦେଖ, ତୁଲି ଖାଇଥିତା ମସ୍ତ ଆରୁ। ପୁରା ମାମା। ପୁରା ମାମା। ଏଟା ଦୁଇଟା କୁଲି, ଏଟା ମିସ୍ତ୍ରୀ। ପଳବ। କାଁ କଲଛୁ? ମୋର୍ ନା, ତୋର୍ ମାର୍ ନା କାଏଁ ନା? ମା ନା କାଏଁ ନା? ମା ନା ଭାରତୀ। ତୋର୍ ମା ନା କାଏଁ ନା? ତୋର୍ ନା କାଏଁ ନା? ତୋର୍ ମା ନା? ତୋର୍ ମା ନା ରେ? ଭାରତୀ ନି ସେ କେଁ? ଭାରତୀ ବୋ। ବାପାର୍ ନା? ରାତି ଭିଡିଓ କରବି କହ ବେଲେ କହି ନି ବସି ମୋର୍ ରାତି। ତୋର୍ ନା କାଏଁ ନା? ମା ନା? ମା ନା କାଣା? ମୋର୍ ପୁଅକେ ମାଉ। କାଏଁଥିରଟା? ଇଟା ସାବିତ୍ରୀ ବ୍ରତ ବେଲେ କରବାକୁ ମନେ। ଓ, ହଁ, ହଁ। ଶାଢ଼ୀ ଗୁଟେ ଘିନିଦେବା ମୋର୍ ପୁଅ ବୋଲିଥିତୁ। 500 ଟଙ୍କା ତୋ ନାନୀ, ମୋର୍ ନାନୀ କାଏଁ ଦେବା, ମୋର୍ ପୁଅ ଦେବା, ମାଗିବେନି କି ନି? ହଁ, ହଁ, ଦେବା ସେ। ଉତରା ବୋହିଦେଲା ମୋର୍ ପୁଅକେ ବୋଲିଥିତୁ। ଲୁଙ୍ଗି ଲୁଙ୍ଗା କେ ଚଢ଼ାବାର୍ ଲାଗି। ଚଢ଼ାବା ଫେର୍ ଆନିକରି। ହଏ, ସେ ଯାରଟା ଘିନିଥିବୁ ବଲ୍। ଆର୍ ହଲ୍ଦି ଏକଟା ପୁରି। ହଁ। ହଲ୍ଦି। ପହେଲା ଯେନ୍ ତ ହଏ। ମହାପୁରୁ। ଆର୍ ବାକି ସାମାନ? ଏ ଚଉଲ୍ ଶାଗ୍ ତ। ଆର୍ ବଣ୍ଡେଇ ଦେବୁ ଇଆଡ଼େ, ଏ ଭିତରେ କୁଡ଼ି କୁଡ଼ି କରି। ବୁଢୁ, ବୁଢୁ। କାଇ ଏଇ ପଡ଼ବୁ? ଗଗ ଅଛି କେ? ପାନି ଟିକେ ଟିକେ ଦେଲେ ଯାକୁ। ହଁ, ଦେଖ। ଭଲସେ ଧର। ତଲକେ ଟିକେ ଦେଇଦେ, ବାହାର ପୂଜା ନା। ଏଇ ତଲକେ ଟିକେ ଉତରିକି ରହିଲି, ଚୁଟି ଦେବୁ, ଦେ, ଭିଜା ସବୁ। ଇନେ ପିହା ମେତାନ ଦେଇଦେମା। ଆଉ ଆମର ଆଜିର ନାସ୍ତା ହଉଛେ ହେଲ୍ଦି ହେଲ୍ଦି ସୁଜି ଉପମା, ତାର ସାଙ୍ଗେ ଟମାଟୋ ଚଟନି। ତମେ ତ ଖାଇ ସାରିଲନ, ତମେ କାଁ କରୁଛ? ହାଇ। ଆଜି ମୁଇଁ ଗାଧି କରି ନାସ୍ତା କରୁଛୁ। ଉପରେ କାମ କରୁଥିଲେ ବେଲେ ମୁଇଁ ଟିଞ୍ଚୁଡ଼ିକେ ଧରିଥିଲି। ଦେଖମା। ଆଜି ହେଲାନ 10:30। ଦେଖ, ମୋର୍ ପୁଡୁଛେ ଗୁଟେ ବାଇଗଣ। ଇଆଡ଼େ ଟିକେ ଦାଏଲ୍ ବସିଛେ, ଭାତ୍ ଖାଲି ହେଇଛେ। ଆରୁ ଇଆଡ଼େ ଦେଖ, ଭେଣ୍ଡି ମାଖନ୍ ଟିକେ ହେବା। ଦୁଇଟା ନଥିଲା ବୋଲେ ଟିକେ ନ କରିଦେଇଛେ। ଅବଧି ଖାଲି ମାଖନ୍ ଦେଲେ ଭଲ୍ ନାଇଁ ଲାଗେ। ଆମର ଦେଖ ଭେଣ୍ଡି ମାଖନ୍ ହଉଛେ, ଫୁଟି ହେଇଗଲା, ଟିକେ ଫୁଟି ଯାଉ। ଏଟା ଟିକେ ଗୁରସ୍ ଟିକେ ଫୁଟୁଛେ, ଦାଏଲ୍ ଟିକେ ଆଉ ଟିକେ ହେବା। ବାଇଗଣ ସବୁ କଟାକଟି କରି ରଖା ହେଇଛେ। କୁବି, ଏଭର କୁବି ଦେଖିଲେ କିରା ନ ଦେଖ, ଉପମା କରି ଏଇଟା ବାଛି ଦେଇଛେ, ଧୁଇମା ଆର୍ ରଖମା ଫେର୍। କା ଗ୍ୟାରେଜ୍? ସାଇକେଲ ମୋଟର ସାଜରାଟା ବୋଲ। ତାକର ଭେ, ତାକର ହେଲେ। ନାଇଁ, ଉପରଟା ଖୁଲ ହେଟା। ଗୁଡ୍ ଇଭିନିଂ। ଆଜି ସନ୍ଧ୍ୟା ଟାଇମ୍ରେ ଛାନ୍ମା ଟିକେ ପକୁଡ଼ି। ଆଜି ଛାନ୍ମା ବନ୍ଧାକୋବିର ପକୁଡ଼ି। ବନ୍ଧାକୋବିର ପକୁଡ଼ି ଟିକେ କ୍ରିସ୍ପି ହେସି ତ ଭଲ୍ ଲାଗ୍ସି। ଗୋଟେ ପିଆଜ ଦେଇ ଦେଇଛେ ଆଉ ହାଲକା ମିର୍ଚା ଦୁଇଟା। ଦେଖ, ମସ୍ତ ଲାଗ୍ସି ପୁରା। ପିଆଜଟା କାଣା କି ବେଶୀ ଟାଇମ୍ ତକ୍ ରହେଲେ ସଫ୍ଟ ହେଇଯାଏସି, ବନ୍ଧାକୋବିଟା ପୁରା କ୍ରିସ୍ପି ଲାଗୁଥିସି ନ। ତ ଚାଲ ଛାନ୍ମା ଆରୁ। ପୁରା ଝାରି ଦେଇଛୁ କି ସବୁ? କାଣା? ଏ କୋବିଟା। ନି ଝାରବାର୍, ହେଟା ତ କାଟାକି ରଖାହେଇଛି। ଗୋଟେ ଫେଜ୍ ପଡ଼ିଛି। କି ଝାରି ଦେଇଥିବା ଯେ, କାଟି ଦେ, ଭିତରେ ଦେ, ହଳଦୀ ପାନି ପକେଇ ଦେ। ଆମର ଦେଖ, ପକଡ଼ି ବନା ସବୁ ସରିଗଲା, ଏଇଟା ହଉଛି ଲାଷ୍ଟ ଷ୍ଟେଜ୍। ଚାଲ, ମୋର୍ ଟିଆକେ ଟିକେ ତେଲ ତୁଲା ମଖେଇ ଦଉଁ, ତାର୍ ପରେ ଭାତ ଖୁଆମା। ଏଟା କୋବି କୋବା ମିକ୍ସ ଭେଜ୍ ଗୋଟେ ରେଡ଼ି ହେଇଯିବା ତରକାରୀ। ଚାଲ ପିଇମା ଆମର ବନ୍ଧାକୋବି ପକୁଡ଼ି, ଚାଏ। ମୋର୍ ଟିଆ ଭାତ ଖାଇ ସାରିଲାନ। ହାଏ କରିଦେ, ହାଏ। ହାଏ କରିଦେ, ଦେଖିଦେମି। ପକଡ଼ି ଭୁଜା ତମେ ଖାଉଛ କେଁ? ଏ ପବନ କେନ୍ତା ମାରୁଛେ ଦେଖରେ। ମା ଆଉଛେ କେ ଦେଖମା କେଁ? ମା ଆଉଛନ୍ କେ ଦେଖମା କେଁ? ମା ଗୋ। ଆଉ ଆଜି ରନ୍ଧାବଢ଼ା ଦେଖ, ସିମ୍ପଲ୍ କୋବି ଆଲୁର ତରକାରୀ ଝୁନଗା ସହିତ, ଆଉ କୁକରରେ ଅଛି ଡାଲି, ଆଉ ଏଥି ଟିକେ ଅଛି ଅଣ୍ଡା ଭୁଜିଆ। ସୋ, ରନ୍ଧାବଢ଼ା ତ ବହୁତ ବେଲୁ ସରିଗଲାନ। ଏଇଟା ସୁଟିଂ କରିଛେ 8:30 ବଜେ। ଭିଡ଼ିଓ ଯଦି ଭଲ ଲାଗିଲେ ଗୋଟେ ଲାଇକ୍ କରିବେ, ସବସ୍କ୍ରାଇବ୍ କରବାର୍ କେ ଭୁଲବେ। Thank you so much for watching. Bye. କାଣା କରୁଛନ୍ ଦେଖ ବାହାରେ। କାଁ ହେଲା? ହେଁ? କେ ଟାଟୋ ଦେଖୁ ନାଇଁ ବେଟା, ଫୋନ୍ ନାଇଁ। କାଣା ହେଟା? ଭୁଜା ଆଉ କାଣା? ମିର୍ଚା ଥିବା ଦେ। ନି ଖାଇ, ହେତି ଖାଇଛୁ ବେଟା। ପଡ଼ିଯିବୁ, ଅଁଠେଇ ବଇଛି ରେ, ଇଆଡ଼େ ବସ। ମାର୍, ଆଡ଼େ ବସ୍।